ଆଜ୍ଞା ନମସ୍କାର, ବିଜୟ କୁମାର ମେହେର ହୋଲସେଲ ଗୁଦାମକେ ଆପଣଙ୍କୁ ସ୍ୱାଗତ। ତ ଆମର୍ ଦୁକାନଟା ଅଛେ ବଲାଙ୍ଗୀର ଠିକାଦାରପଡ଼ା ଛକରେ, ଯେନେ କି ଆମର୍ ବୈଦା ଡକ୍ଟର ଆଙ୍ଗେ ଘର ସାମ୍ନାରେ ଆମର୍ ଦୁକାନଟା ରହିଛେ, ଅମରେନ୍ଦ୍ର ମିଶ୍ରଙ୍କର ଘର ଠାନେ। ତ ଆପଣମାନେ ସେନକି ଆସିକରି ଆମର୍ ଦୁକାନୁ ସାମାନଟା କିଣି ପାରବେ। ତ ଆଜି ଆସୁନ୍, ଆମେ କିଛି ନୂଆ ସିଙ୍ଗଲ ବର୍ଡର ଉପରେ ଆଜି କିଛି ନୂଆ ନୂଆ କଲେକ୍ସନ ଆସିଯାଇଛେ ଆମର୍ ଦୁକାନକେ। ତ ଆମେ ଆଜି ସେ ସିଙ୍ଗଲ ବର୍ଡର ଉପରେ ଆମେ ଆଜି କିଛି ନୂଆ ନୂଆ ଡିଜାଇନ ଦେଖମା। ତ ଆସୁନ୍ ଦେଖମା ଆଜି ବହୁତ ବଢିଆ ନୂଆ ଡିଜାଇନଟା, ଯେନ୍ଟା କି ସବୁବେଲେ ୟୁନିକ୍ ରହେସି, ସେନ୍ତା ଚଢେଇ ଶାଢୀ, ଚଟିଆ ଶାଢୀ ବୋଲସନ୍ ଯେନ୍ଟା କି, ସେ ଶାଢୀ ଉପରେ ଦେଖମା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲେକ୍ସନଟେ। ଧଡ଼ିଟା କାଣା ଅଛେ ଆଜ୍ଞା? ବ୍ଲାକ୍ କଲର ଉପରେ ଆମର ଗୋଲ୍ଡେନ କଲରର କାମ ହେଇଛେ, ଚଟିଆ କାମ ହେଇଛେ। ମାଛ ଧଡ଼ି। ହଁ, ମାଛର ଧଡ଼ି ରହିଛେ, ପାଟର ଧଡ଼ି ରହିଛେ। ଡିଜାଇନଟା ବହୁତ ସୁନ୍ଦର, ବହୁତ ବଢିଆ ରହବା। ଛୋଟ ଛୋଟ ଚଟିଆରେ କାମଟା ହେଇଛେ, ବହୁତ ବାରିକି କାମ ହେଇଛେ। ଏ ଦେଖୁନ୍, ତାର ଅଲ୍ ଟୋଟାଲ ବଡିଟା ବ୍ଲାକ୍ କଲରରେ ହିଁ ଅଛେ। ଦେଖୁନ୍। ସବୁ ଚଢେଇ ମାନେ ଅଛେ। ଚଢେଇ ମାନେ କାମ ହେଇଛେ। ଆଉ ଏଇଟା ତାର ଆଁଚଲଟା ରହିଛେ। ଦେଖୁନ୍, ପୁରା ବହୁତ ଫିନିସିଂ, ବହୁତ ସୁନ୍ଦର ଲାଗବା ଶାଢୀଟା। ହେଲା, ଗୁଟେ ଗାଁର ପରିବେଶ ଉପରେ ତାର ଆଁଚଲଟାକେ ତିଆରି ହୋଇଛେ, ଗୁଟେ ଗାଁର ପରିବେଶର ଥିମରେ ନେଇକିନା ଆମର ଆଁଚଲଟା ବନିଛେ। ଦେଖୁନ୍, ଏଟା ହଉଛି ତାର ଆଁଚଲ, ଆଉ ଏଇଟା ହଉଛି ତାର ଅଲ୍ ଟୋଟାଲ ବଡିଟା। ବହୁତ ହି ସୁନ୍ଦର, ବହୁତ ହି ବଢିଆ କାମରେ ଅଛି। ହେଲା, ଆପଣ ମାନେ ପିନ୍ଧିଲେ ପୁରା ପାଟର ଲୁକ୍ ଆସବା ଡିଜାଇନଟା। ଆପଣ ପିନ୍ଧିଲେ ଜାନବେ କି ଶାଢୀର ତାର କ୍ୱାଲିଟି କାଣା, କପଡ଼ା ବି କାଣା। ଆପଣ ଆସୁନ୍, ନିଜେ ଛିଁକିନି ନେବେ ଶାଢୀଟା। ବହୁତ ହି ସୁନ୍ଦର, ବହୁତ ହି ବଢିଆ ଲାଗବା। ତାର ଦାମ ବି ବହୁତ ସୁନ୍ଦର ଦାମରେ ଅଛେ, 7500 ଟଙ୍କାରେ ଆପଣଙ୍କୁ ଆମର ବିଜୟ କୁମାର ମେହେର ହୋଲସେଲ ଦୁକାନରେ ମିଲିଯିବା। ଏଟା ଦେଖୁନ୍, କେତେ ସୁନ୍ଦର, କେତେ କାମ ହେଇଛେ। ଏଟା ଚଢେଇର ପୁରା ଛୋଟ ଛୋଟ ପ୍ରିଣ୍ଟ ଉପରେ, ଛୋଟ ଛୋଟ ଚଟିଆ ଉପରେ ତାର କାମଟା ହେଇଛେ, ବହୁତ ହି ବାରିକି କାମ ହେଇଛେ। ଏନ୍ତା ବହୁତ ହି ସୁନ୍ଦର କାମ ହେଇଛେ। ଦେଖୁନ୍, ବହୁତ ବଢିଆ ଲାଗବା କାମଟା, ଡିଜାଇନଟା ବହୁତ ବଢିଆ ସୁନ୍ଦର କାମ ହେଇଛେ। ତ ଏଟାର ଦାମ ମାତ୍ର ଆପଣଙ୍କୁ 7500 ଟଙ୍କାରେ ଆପଣଙ୍କୁ ଶାଢୀଟା ମିଲିଯିବା। 7500। 7500 ଟଙ୍କା। ରେଟଟା ଠିକ୍? ହଁ, ରେଟଟା ପୁରା ଫାଇନାଲ ରେଟ, ପ୍ରାଇସ୍ ରେଟ କହିଦଉଛୁ। ତାରପରେ ଆଉ ଗୁଟେ ଦେଖମା, ସେଇ ଡିଜାଇନ ଉପରେ ଆଉ ଗୁଟେ ହେଲା, ବହୁତ ସୁନ୍ଦର ନବକୋଠି ଉପରେ, ହେନ୍ତା ଡିଜାଇନ ଉପରେ, ନବକୋଠି ତ ନୁହେଁ, ହେନ୍ତା ଉପରେ ଡିଜାଇନ ହେଇଛେ। ହେଲା, ଗୁଟେ କୁଟା କୁଟା ଭିତରେ ତାର ବହୁତ ସିମ୍ବଲ ମାନେ ରହିଛେ, ମାଛ ରହିଛେ, ଚିଡ଼ିଆ, ଇଟା, ଟେକା, ଆମର ଯେନ୍ଟା କି ଗୁଟେ ସିମ୍ବଲ ମାନେ ସବୁ ରହିଛେ, ସେ ସବୁ ଉପରେ। ନୂଆ ମାଛ। ପୁରା ନୂଆ ଉପରେ ଡିଜାଇନଟା ବନିଛେ, ପୁରା ୟୁନିକ୍ ଡିଜାଇନଟେ। ଦେଖୁନ୍, ଏଇଟା ଡିଜାଇନଟା କେତେ ସୁନ୍ଦର, କେତେ ବଢିଆ କାମରେ ହେଇଛେ, ବହୁତ ହି ବ୍ୟୁଟିଫୁଲ ଡିଜାଇନଟେ। ଏଟାର ପୁରା ଗୁଟେ ଅଲ୍ ଟୋଟାଲ ଜଙ୍ଗଲ ଥିମରେ ବନିଛେ। ଗୁଟେ ଗଛ ଉପରେ, ଗଛରେ ଗୁଟେ ଜଙ୍ଗଲରେ ଯେତେ ଜୀବଜନ୍ତୁ ଥିସନ୍, ସେ ଜୀବଜନ୍ତୁ ଉପରକେ ନେଇକରି ଇ ଶାଢୀଟା ବନିଛେ। ଦେଖୁନ୍, ଏଟା ତାର ପୁରା ଆଁଚଲଟା ରହବା, ଫୁଲ ଆଁଚଲଟା ରହବା, ଆଉ ଏଟା ତାର ଅଲ୍ ଟୋଟାଲ ବଡିଟା ରହବା। ଏଟା ମାତ୍ର ଆପଣଙ୍କୁ ଫାଇନାଲ 7800 ଟଙ୍କାରେ ମିଲିଯିବା ଶାଢୀଟା। ଦେଖୁନ୍, କେନ୍ତା କାମ ହେଇଛେ, କେନ୍ତା ଡିଜାଇନ ହେଇଛେ। ଏ ମୂଷାରୁ ସେ ମୂଷା ଦେଖିଲେ ବି ବହୁତ ହି ସୁନ୍ଦର, ବହୁତ ହି ବଢିଆ କାମ ରହବା ଡିଜାଇନଟା। ଦେଖୁନ୍, ଅଲ୍ ଟୋଟାଲ ବଡିଟା ଆପଣଙ୍କୁ ଦେଖେଇ ଦଉଛେ, ଖୁଲିକି ନାହିଁ ଦେଖେଇ ଦଉଛେ, ଆପଣ କନଫ୍ୟୁଜ ନାଇଁ ରହିବେ କେନ୍ଟା ଆଁଚଲ, କେନ୍ଟା ତାର ବଡି ବୋଲିକିନା। ଦେଖୁନ୍, ଏଟା ତାର ଟୋଟାଲ ଅଲ୍ ବଡିଟା ରହବା, ବହୁତ ସୁନ୍ଦର, ବହୁତ ବଢିଆ ଡିଜାଇନଟେ ରହବା। ଆଉ ଏଟା ତାର ଆଁଚଲ ପିସଟା ରହବା, ଆମର ଗୁଟେ ଗାଁର ପରିବେଶ ଉପରେ ରହବା। ଦେଖୁନ୍, ଗୁଟେ, ସରି, ଗୁଟେ ଜଙ୍ଗଲ, ଗୁଟେ ଫରେଷ୍ଟର ପରିବେଶ ଉପରେ ତାର କାମଟା ରହବା। ନେ ହାତୀ, ହରିଣ, ସିଂହ ସବୁ କାମ ହିଁ ରହିକି ବହୁତ ସୁନ୍ଦର, ବହୁତ ୟୁନିକ୍ ପ୍ୟାଟର୍ନଟେ ଆପଣଙ୍କୁ ଲାଗବା ଶାଢୀଟା। ଏଟାର ଦାମ ମାତ୍ର 7800 ଟଙ୍କାରେ ଆପଣଙ୍କୁ ଆମର ବିଜୟ କୁମାର ମେହେର ହୋଲସେଲ ଦୁକାନରେ ମିଲିଯିବା, ଯେନ୍ଟା କି ଠିକାଦାରପଡ଼ା ଛକରେ ଅଛି। ଆଉ ଥରେ ଆପଣଙ୍କୁ କହିଦଉଛୁ, ସେନ୍ତା ଗୁଟେ ବ୍ଲାଉଜ ପିସ୍ କାମ ଉପରେ ଅଛି ଡିଜାଇନଟା, ବହୁତ ସୁନ୍ଦର, ବହୁତ ବଢିଆ ଲାଗବା କାମଟା। ଦେଖୁନ୍, ଗୁଟେ ମନ୍ଦିର ମାନକୁ ନେଇକିନା ଶାଢୀଟା ବନିଛେ। ହେଲା, କୋଣାର୍କ ମନ୍ଦିର, ଆମର ଯେନ୍ଟା କି ହିନ୍ଦୁ ପରମ୍ପରାର ମନ୍ଦିର, କୋଣାର୍କ ମନ୍ଦିର, ସୂର୍ଯ୍ୟ ମନ୍ଦିର, ସେ ମନ୍ଦିର ଉପରକେ ନେଇକି ଡିଜାଇନଟା ବନିଛେ। ଏଟା ଦେଖୁନ୍, ଏଟା ତାର ଆଉ ଗୁଟେ ଡିଜାଇନ ଆସବା। ଏନେ ଆପଣଙ୍କୁ ଦେଖବାକେ ପାଇବେ ବ୍ଲାଉଜ ପିସ୍ ୱାର୍କ କାମ। ତାର ବର୍ଡରଟା ମାଛ ବର୍ଡର ରହବା, ଖଇରିଆ କଲରରେ ବର୍ଡର ରହବା, ଟୋଟାଲ ବଡିଟା ସାଇନିଂ ରହବା, ଗ୍ଲେଜ ରହବା, ପାଟ ଲେଖା ଡିଜାଇନଟା ରହବା ତାର ପୁରା। ତାର ବଡିଟା ତାର ମାଛ ବର୍ଡର ରହବା, ଡିଜାଇନ ବି ୟୁନିକ୍ ଲାଗବା, କାମ ବି ୟୁନିକ୍ ଲାଗବା। ମାତ୍ର 6300 ଟଙ୍କାରେ ଆପଣଙ୍କୁ ବ୍ଲାଉଜ ପିସ୍ ୱାର୍କ ବାଲା ଶାଢୀ ମିଲିଯିବା। ତାର ଧଡ଼ି ବି ବହୁତ ସାଇନ୍ ରହବା, ଡିଜାଇନ ବି ପୁରା ୟୁନିକ୍ ରହବା, ତାର କାମ ବି ପୁରା ବହୁତ ସୁନ୍ଦର ଲାଗବା। ଏଟା ତାର ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ତାର ବ୍ଲାଉଜ ପିସ୍ ରହବା, ଏଟା ଅଲ୍ ଟୋଟାଲ ବଡି ରହବା, ଆଉ ଏଟା ତାର ଆଁଚଲଟା ରହବା। ଦେଖୁନ୍, ବହୁତ ସୁନ୍ଦର, ବଢିଆ ଲାଗବା। ମାତ୍ର 6300 ଟଙ୍କାରେ ଆପଣଙ୍କୁ ଶାଢୀଟା।